ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ତ ଆଜି ତ କାର୍ତ୍ତିକ ପୂର୍ଣ୍ଣିମା, ସେଥିଲାଗି ବହୁତ ବହୁତ ଶୁଭେଚ୍ଛା। ତ ଆଜି ତ ଆମର୍ ଘରେ ବିନା ପିଆଜ ଲେସୁନ୍ର ସବୁ ତରକାରୀ ତିଆରି ହଉଛେ। ତ ମୁଇଁ ଭାବୁଛେଁ ସମକର୍ ଘରେ ଆଜି ମାନୁଥିବ। ତ ଇଟା ମୁଇଁ ବନଉଥିନି ଆଲୁ, କୁବି ଆଉ କାବୁଲି ଚନା ତରକାରୀ। ତ ହେଥିଲାଗି ଇଟା ଗୁଟେ ମସଲା ମୁଇଁ ବନେଇଛେଁ, ସେଟା ହଉଛେ ଅଦା, ଜିରା, ମିର୍ଚା ଆଉ ପାତଲଘଣ୍ଟା। ଇଟାକେ ବାଟିକି ଗୁଟେ ପେଷ୍ଟ ବନାଲେ ନା ବଢ଼ିଆ ଲାଗ୍ସି। ଯାହା ବି ତରକାରୀ କଲେ ଇ ମସଲାରେ ଭଲ୍ ଲାଗ୍ସି। ଇଟା କୁବିକେ ମୁଇଁ ଆଗରୁ ତେଲ୍ରେ ସନ୍ତଲେଇକିରି ପାଏନ୍ ଟିକେ ଦେଇକିରି ସିଝେଇ ଦେଇଥିନି। ତ ଏନ୍ତା କଲେ କାଣା କି ଆଉ ତରକାରୀ ବନାଲା ବେଲେ ଆଉ ବେଶୀ ଟାଇମ୍ ନି ଲାଗେନ। ଆଉ ଆମର୍ ନିନି ଇଟା ଗାଧିକିରି ତାକେ ଥଣ୍ଡା ଲାଗଲା ଯେ ଖରାରେ ଚଉକି ପକେଇକିରି ବସିଛେ ଆଉ ଗୀତ୍ ଗାଉଛେ। ତାପରେ ଦେଖୁନ୍, ଇଟା ତରକାରୀ ସବୁ ଲଗେଇଦେନିନ। ଆଲୁ ଚନାକେ ଆଗରୁ ସିଝେଇ ଦେଇଥିନି କୁକର୍ରେ। ତ ଏଇଥିରେ ମିଶେଇଦେନି ଆଉ ତାର୍ ଉପରେ ଗରମ ମସଲା ଟିକେ ଆଉ କସୁରୀ ମେଥି ଟିକେ ଦେଇଦେନି। ତ ବଢ଼ିଆ ଲାଗଲା, ଜଣା ନି ପଡ଼େ ଏନ୍ତା କଲେ ଯେ ବିନା ପିଆଜ ଲେସୁନ୍ ନି ପଡ଼ି ବୋଲି। ତ ଏନ୍ତା ଉପାୟରେ ଯେନ୍ ତରକାରୀ ବି କଲେ ଭଲ୍ ଲାଗ୍ସି। ଆଉ ଇତାର୍ ସାଙ୍ଗେ ମୁଇଁ କରିଥିନି ଟମାଟର୍ର ଖଟା, ଆଉ ତାର୍ ସାଙ୍ଗେ କରିଥିନି ଅରୁଆ ଚାଉଲ୍ ଆଉ ମୁଗ୍ ଡାଲିରେ ଖେଚୁଡ଼ି। ତ ତିହାର୍ ବାହାର୍ ଦିନ ଖେଚୁଡ଼ି ଆଉ ଖଟା ଟିକେ ହେଲେ ଯାଇକି ଭଲ୍ ଲାଗ୍ସି। ତ ଇଟା ଦେଖୁନ୍ ତ ନାନୀ ବୁହେନ୍ ମାନେ, ତମେମାନେ ବି କାଣା କରିଥିଲ ଜଣାବ।